ରାଧେ ରାଧେ ଫ୍ରେଣ୍ଡ, ଆଉ ଇହାଦେ ଦେଖୁନ୍, ମୁଇଁ ବଢ଼ିଆ ପ୍ରଡକ୍ଟ ଗୁଟେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଏଇଟା ମୁଇଁ ବାବୁର ଲାଗି ଆନିଛେଁ। ଏଇଟା ଦେଖୁନ୍, ହିମାଲୟର ଏ, ଆଉ ଏଇଟା ବେବି କ୍ରିମ୍ଟି। ଆଉ ମତେ ଏଇଟା ବହୁତ ଦରକାର ଥିଲା। ଆଉ ଏଇଟା ଦେଖୁନ୍, ଲେଖା ହେଇଛେ ବେବି କ୍ରିମ୍, ଏଥିଟା ପିଓର କାଉ ଘି ଲେଖା ହେଇଛେ ଦେଖୁନ୍। ତ ଇଟା ନିକେ ଆକ୍ଚୁଆଲି ଛୁଆମାନଙ୍କୁ ଯେନ୍ ଆମେ ମୁହଁରେ କାଣା ଟିକେ ଲଗାମା, ଯଦି ଫାଟି ଫୁଟା ଟିକେ ଯାଇଥିବା କି କିଛି ଇନଫେକ୍ସନ୍ ହେଇଥିବା, ତ କାଣା ଲଗାମା ଏନ୍ତା ଲାଗ୍ସି। ଆଉ ଛୁଆମାନଙ୍କର ମୁହଁ ଇଆଡ଼ୁ ସିଆଡ଼ୁ କିଛି ମଖାବାର୍କେ ଭଲ୍ ନି ବି ଲାଗେ। ତ ଏଇଟା ହିମାଲୟର ଆଉ ବହୁତ ବଢ଼ିଆ ଅଛେ, ଆପଣମାନେ ୟୁଜ୍ କରି ଦେଖିବେ। ଆଉ ଏଇଟା ଦେଖୁନ୍, ଖୁଲିଦେଲି ତାର ଡବା, ଏନ୍ତା ଅଛେ ଉପରେ ଏଇଟା। ଆଉ ବେଶୀ ଏଥିରୁ ନେବାର୍ ବି ନି ପଡ଼େ, ଜଷ୍ଟ ଟିକେ ନ ହାତେ ନେବେ ଆଉ ଏଇଟା ଲଗାବେ। ଦେଖୁନ୍, ସ୍କିନ୍ରେ ଲଗାବେ। ବଡିରେ ତ ଅଲଗାଟା ଲଗାସି, ହିମାଲୟର ବଡି ଲୋସନ୍ ଯେନ୍, ଆଉ ଏଇଟା ତାର ଫେସ୍ ଲାଗି ମଗେଇଛେଁ। ଆଉ ଏଇଟା ଦେଖୁନ୍, ଜଷ୍ଟ ଟିକେ ନ ନେବି ଆଉ ବହୁତ ବଢ଼ିଆ ଅଛେ। ଆଉ ଇ ପ୍ରଡକ୍ଟ ଯଦି ଦରକାର ବେଲେ ଦେଖୁନ୍, ମୁଇଁ ଟ୍ୟାଗ୍ରେ ଉପରେ ଲଗେଇ ଦେଇଛେଁ, ଆପଣମାନଙ୍କୁ ଯଦି ଦରକାର ବେଲେ ଆରାମରେ ଯାଉନ୍ ଆଉ ପରଚେସ୍ କରୁନ୍।